ହେ ମତେ କହିଦେବ ଖୁଲା ଖୁଲା। ସଖା। ହେ ମତେ କହିଦେବ ଖୁଲା ଖୁଲା ଗୋ ଗୋପ। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ବାବୁ ଗୋ, ଯଦି ତମେ ପ୍ରକୃତରେ କୃଷ୍ଣ ଭଗବାନ ଆଇଛ ବେଲେ, ଆମେ ତମକୁ ଗୋଟେ କଥାଟେ ପଚରାଉଛୁ। ହଁ? ପଚର ଗୋ, ପଚର। ଏ ମା, ପଚରାବାଟା ପଚର ପିଲାକେ। ହେଲେ ପିଲାକେ ଯେନ୍ ଖୁଲି ଖୁଲା କରି କହ ଯେ ନି ବୁଲଛ କେଁ? ବାବୁ ହେତିର୍ ଲାଗି କପି ହେଇଗଲାନ ପରେ। ହେନ୍ତା କା? ଆମେ ହେ ଡ୍ରେସ ଖୁଲବାର ଲାଗି ନାଇଁ କହବା। କାଁ ସେ ବଏଲା? ମା ଗୋ, ହେ କଥାକେ ଖୁଲି କରି କହ ବୋଲଛୁ ଗୋ। ମୁଇଁ ଯେ ଖୁଲି ଖୁଲା କରି ବଏଲା, ଇ ଗାଁ ଲୋକ ପିଟବେ ତାକରେ, ବରାତା ହେଇଯିବା ବୋଲିକରି। ଆରେ ଗାଡ଼ା ଶୁଆ ଦନ୍ତରା, ଇ ଡ୍ରେସ ଖୁଲବାର ଲାଗି ନାଇଁ କହବା। ହଁ? ତାର ଦିଲ ଖୁଲି କରି କହବା ପିଲା। ମୁଇଁ ଯେ ଖୁଲବା ବେଲେ ଦେଖମି ବୁଝେ। ସାରଥି ବାବା ନୁ ବଲେଇ କରି ଦେବେ, ପଲେଇ ନାଇଁ ପାରବ। ବାବୁ ଗୋ, ଶୁଣୁଛ କେଁ? ମାଇ ଗୋ, କହ ଗୋ ମାଇ। ମାମୁ ଗୋ, ହେ ମତେ କହିଦେବ ଖୁଲା ଖୁଲା। ହେ ମତେ କହିଦେବ ଖୁଲା ଖୁଲା ଗୋ ଗୋପ। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ହେ ମତେ କହିଦେବ ଖୁଲା ଖୁଲା। ମତେ କହିଦେବ ଖୁଲା ଖୁଲା। ମତେ କହିଦେବ ଖୁଲା ଖୁଲା ଗୋ ଗୋପ। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ନନୀ ଲୋ, ଦିନେ କାଁ ଜାଣିଛ? ଆଗୋ ରାମ ଭରତ ଲକ୍ଷ୍ମଣ ଶତ୍ରୁଘ୍ନ ଚାରି ଜଣ ଗଲ ବଶିଷ୍ଠ ଆଶ୍ରମ। ହେ ରାମ ଭରତ ଲକ୍ଷ୍ମଣ ଶତ୍ରୁଘ୍ନ ଚାରି ଜଣ ଗଲ ବଶିଷ୍ଠ ଆଶ୍ରମ। ପାଠ ପଢ଼ା ତ ସମ୍ପୂର୍ଣ୍ଣ ହେଲା, ଗୁରୁ କାଏ ପରୀକ୍ଷା କରିଲା ଗୋ କହ। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ମାମୁଁ ଗୋ, ଇନେ ଆମେ କେତେଟା କଥା ପଚରାମୁ ଜାଣିଛ? ଯେତେବେଳେ ରାମ, ଭରତ, ଲକ୍ଷ୍ମଣ ଆର୍ ଶତ୍ରୁଘ୍ନ ପାଠ ପଢ଼ବାର୍ ଲାଗି ବଶିଷ୍ଠ ଆଶ୍ରମକେ ଯାଇଥିଲେ, ସେତେବେଳେ ଗୁରୁ ପ୍ରହ୍ଲାଦ କାଁ ପରୀକ୍ଷା କରିଥିଲେ, ଇ କଥାଟେ ରହେଲା। ଆର୍ କାଣା ଜାଣିଛ? ବାବୁ ଗୋ, କହ ଗୋ ମାଇ। ଆଗୋ ଚାରି ଭାଇ ସଙ୍ଗ ହୋଇଲ, ଜୀବ ମାରିଲ ଗୋ, କିଏ କେଉଁ ଜୀବ ମାରିଲ? ହେ ଚାରି ଭାଇ ସଙ୍ଗ ହୋଇଲ, କିଏ କେଉଁ ଦିଗକୁ ଗଲ ଗୋ, କିଏ କାଏଁ ଜୀବ ମାରିଲ? କିଏ କେଉଁ ଅସ୍ତ୍ର ଧରିଥିଲା? କିଏ କେଉଁ ଅସ୍ତ୍ର ଧରିଥିଲା? କହ, ମତେ ସନ୍ଦେହ ଲାଗିଲା ଗୋ କହ। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ଯେତେବେଲେ ତମେ ଚାରି ଭାଇ ସାଙ୍ଗ ହେଇଥିଲ। ହଏ ଗୋ ମାଇ। ଆଗୋ, କେ କେନ୍ ଦିଗକେ ଯାଇଥିଲ? ହଁ, ହଁ। କେନ୍ ଅସ୍ତ୍ର ଧରିଥିଲ? ଆର୍ କେନ୍ କେନ୍ ଜୀବ ମାରିଥିଲ? ଇ କଥା ଯଦି ବୁଝେଇ କହିଦେବ, ତାହେଲେ କୃଷ୍ଣ ଭଗବାନ ଆଇଛ ବୋଲି କରି ବିଶ୍ୱାସ କରମୁ ଗୋ। ସତେ କାଁ ଗୋ ମାଇ? ହଁ। ସଖା। ମାଇ ଘରେ ଯେନ୍ଟା ପଚରେଇଛନ୍, ସେ କଥା କହିଦେମା ତାହେଲେ। ମାଇ ଗୋ, ଯଦି ଇ କଥା କହିଦେଲେ ତମର କବାଟ ଖୋଲିଦେବ ତ ସୁନା? ଆଗ କହିସାର ତାହେଲେ, ତାପରେ ଦେଖମା। ସଖା, କହିଦେମା ତାହେଲେ। କହିଦେ, କହିଦେ। ମାଇ ଗୋ, ମନ ଧ୍ୟାନ ଦେଇକରି ଶୁଣୁଥ ତାହେଲେ ସୁନା। ପ୍ରାଣ ସଜନୀ ଚାରୁହାସିନୀ। ହା, ହା। ଚନ୍ଦ୍ର ବଦନୀ ଗୋ ରାଧା ମାଇ। ସଖା, କହିଦେମା ସେ ତାହେଲେ ମାଇ ଘରକେ। କହ, କହ। ସଜନୀ ଚନ୍ଦ୍ର ବଦନୀ ଚାରୁହାସିନୀ ଗୋ ରାଧା ମାଇ, ଗୋ ରାଧା ମାଇ। ଆମେ ଚାରି ଭାଇ ଗୋ ପାଠ ପଢ଼ା କଥା, ଆମେ ଚାରି ଭାଇ ଗୋ ପାଠ ପଢ଼ା କଥା ଗୋ, ପାଠ ପଢ଼ା କଥା। ଆଗୋ ଗୋଟି ଗୋଟି କରି ଦେବି ବୁଝାଇ ଗୋ। ପ୍ରାଣ ସଜନୀ ଚାରୁହାସିନୀ ଚନ୍ଦ୍ର ବଦନୀ ଗୋ ରାଧା ମାଇ, ଗୋ ରାଧା ମାଇ। ମାଇ ଗୋ, ଆଗୋ ମାଇ, ଆଗୋ ପୂର୍ବ ଦିଗକୁ ମୁଇଁ ଗଲି, ଗଣ୍ଡା ଗୋଟିଏ ମାଇ ମାଇଲି ଗୋ ମାଇ ମାଇଲି। ପଶ୍ଚିମ ଦିଗକୁ ଭରତ ଗଲା। ବାଟୁଲିରେ ସିଂହ ମାରିଲା ଗୋ, ସିଂହ ମାରିଲା। କୋଦଣ୍ଡ ଧନୁକୁ ଗୋ, କୋଦଣ୍ଡ ଧନୁକୁ, କୋଦଣ୍ଡ ଧନୁକୁ ଗୋ, କୋଦଣ୍ଡ ଧନୁକୁ। ମାଇ ଗୋ, ସେ କୋଦଣ୍ଡ ଧନୁ କାଣା କରିଥିଲେ ଜାନିଛ? କାଣା କରିଥିଲେ ଗୋ? କାନ୍ଧେ ଧରିଥିଲି ଗୋ ରାଧା ମାଇ। ପ୍ରାଣ ସଜନୀ ଚାରୁହାସିନୀ ଚନ୍ଦ୍ର ବଦନୀ ଗୋ ରାଧା ମାଇ, ଗୋ ରାଧା ମାଇ। ମାଇ ଗୋ, ଆର୍ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଉତ୍ତର ଦିଗକୁ ଭରତ ଗଲା। ବିଚିତ୍ର ଧନୁରେ ବର ମାଇଲା ଗୋ, ବର ମାଇଲା। ମାଇ ଗୋ, ଦକ୍ଷିଣ ଦିଗକୁ ସେ ଶତ୍ରୁଘ୍ନ। ଦିବ୍ୟ ଧନୁରେ ମୃଗ ମାରିଲା ପୁଣ ଗୋ, ମାରିଲା ପୁଣ। ଆମେ ଚାରି ଭାଇ ଗୋ ଏକ ମେଳ ହୋଇ, ଆମେ ଚାରି ଭାଇ ଗୋ ଏକ ମେଳ ହୋଇ କାଣା କଲୁ ଜାନିଛ? ଆଗୋ ବଶିଷ୍ଠ ଆଶ୍ରମେ ଦେଲୁ ତ ଥୋଇ ଗୋ। ବଦନୀ ଚାରୁ ହାସିନୀ, ଚନ୍ଦ୍ର ବଦନୀ ଗୋ ରାଧା ମାଇ, ଗୋ ରାଧା ମାଇ। ମାଇ ଗୋ, ତୁମର କଥା ଯଦି ହେଲା ବେଲେ କବାଟ ଖୋଲି ଦିଅ ସୁନା। ଯେ ବାବୁ ଗୋ। ହଁ ଗୋ ମାଇ। ତ ତମେ ଆମର ପ୍ରଶ୍ନର ଉତ୍ତର କହିଦେଲ, ହେନ୍ତା ହେଲେ ଜାନୁ ଗୋ, ଆର୍ ତମେ ଘରକେ ପଲ। ଏ ମା, ଆମେ ଦୁଇଟା ଛୁଆ ଲୋକ ପଲେଇ ଆଇଛୁ, ଗୁଲଗୁଲା ସୁଲସୁଲା ସକାଳ ପା ତମକୁ। ହୟ ଗୋ, ତମକୁ କେନ୍ତା କେନ୍ତା ଲାଗୁଛେ କି ନାଇଁ ଲାଗବା? କାଁ ହେଲା ଯେ, କାଁ ହେଲା ଯେ? ମା। ଇ ଗାଁ ଲୋକ ଶୁଣ ପାଇଲେ କେତେ କଥା କହିବେ ଜାଣିଛ? ଯେ ଆମେ କାଁ ଲାଗି ସରପଞ୍ଚ ତୁମେ? ଆମେ କାଁଥି ଲାଗି ଆସ? ଆମେ ହେ ଦହି ମୁଇଟେ ଖାଇବା ଲାଗି ଆଇଛୁ ନା ବା? ହଏ ସଖା। ଦହି ଥିବାଟା ଥିଲା ଯେ କାଁ କରବୁ? ହେ ରହିଖିଆ ମଦନର କୁକୁର ନେକା ସେ ମାଇ କୁତିନି 10 ଫୁଟ କୁଅଁଲେଇଛେ। ଆଲାର ସେ ଦହି ସରେଇକେ ଅଏଁଠା କରିଦେଇଛେ। ଯେ ଶୁନ ତ, ଯଦି ବି ସେ ଦହି ନାଇଁ ନ, ହଏ। ଯେନେ ଦହି ରହେସି, ହଏ ଗୋ। ହେ ଖପରା ଟିକେ ଦୁଆ ଚାଟି ଦେଲେ। ସଖା, ଆମେ ବି ମାଇ ଘରକେ ପଚରାମା ତାହେଲେ। ଛାଡ଼ିବା, ଛାଡ଼ିବା। ରାଧିକେ ମୋର, ହେ ମୋର ମାଇ ଗୋ ମୋର, ରାଧିକେ ମୋର, ହେ ମୋର ମାଇ ଗୋ ମୋର। ଆଗ କଥା ଗୁଟେ ପଚାରିବି ମାଇ, ଦେବ ଉତ୍ତର। ଆଗ କଥା ଗୁଟେ ପଚାରିବି ମାଇ, ଦେବ ଉତ୍ତର। ରାଧିକେ ମୋର, ହେ ମୋର ରାଧିକେ ମୋର। ସଖା, ପଚରାମା ସେ ମାଇ ଘରକେ ତାହେଲେ। ରାଧିକେ ମୋର, ଏ ମୋର ମାଇ ଗୋ ମୋର, ରାଧିକେ ମୋର, ଏ ମୋର ମାଇ ଗୋ ମୋର। ଆଗ କଥା ଗୁଟେ ପଚାରିବି ମାଇ, ଦେବ ଉତ୍ତର। କଥା ଗୁଟେ ପଚାରିବି ମାଇ, ଦେବ ଉତ୍ତର। ଆଗୋ ଭୁଲେ ଭୁଲେ ଭୁଲ କରିଦେଲି, ତତେ ବେଶୀ ଭଲ ପାଇଗଲି। ଭୁଲେ ଭୁଲେ ଭୁଲ କରିଦେଲି, ତତେ ବେଶୀ ଭଲ ପାଇଗଲି। ଭାବିଥିଲି ତତେ ଗୋ ମାଇ ଅତି ନିଜର, ଭାବିଥିଲି ତତେ ଗୋ ମାଇ ଅତି ନିଜର। ଆଗୋ କଥା ଗୁଟେ ପଚାରିବି ମାଇ, ଦେବ ଉତ୍ତର। ଆଗୋ କଥା ଗୁଟେ ପଚାରିବି ମାଇ, ଦେବ ଉତ୍ତର। ସଖା, ମାଇ ଘରକେ କାଣା ପଚରାମା? ମାଇ ଗୋ, ତୁମେ କେନ୍ତା କରି ସତୀ ହେଲ ଯେ, ସେ କଥା ଟିକେ ଆଜି ବୁଝେଇ କରି କହିଦେବ ସୁନା। ତାରପରେ ବି ଆମେ ଜାନମୁ ଯେ ଆମର ମାଇ ଘରେ ଆଏ ବୋଲି କରି। ମାଇ ଗୋ, କହିଦିଅ ଗୋ ସୁନା। ମା ଗୋ, ଆମର୍ ଘରକେ ଆସିକେ ପରା ଆମକେ ପଚରାସି। ହଏ ଗୋ, ତମେ ପରେ ଭଗବାନ, ତମେ ଇ ସବୁ ନାଇଁ ଜାନବା ଯେ ଏତେ ଲୋକର ଆଗେ ପରେ ପଚରଉଛ? ହାଁ? ଯେ ରାଧା ସତୀ କି ଅସତୀ, ସତୀ କି ଅସତୀ, ଦେଖ ତ, ଆମର୍ ଘରକେ ପରେ ଆଇକରି ଆମକୁ ପଚରାବାଟା। ହେ ତାର୍ ମୁହେଁ ସକାଲ ଧର୍ମୁ ତିନ୍ ଡଲା କରି ହକ୍ତି ନୁ ଘାଏ। ବାବୁ ଗୋ, ହାଁ? ଆମର୍ ଘରକେ ଆଇକରି ଏନ୍ତା କଥା ନାଇଁ କହବାର୍ କଥା। ଆମେ କେନ୍ତା ବଢ଼ିଆ ଭୋଟ ଦେଇଥିଲୁ ନ ବି। ନା ଗୋ ମାଇ, ଆମେ ତ ମାମୁ ଘର ବୋଲି ଆସ୍ଲୁ, ତମେ ଭିତରକେ ଢୁକାବାର। ଏ ମା, ତୋର କେନ୍ ମାମୁ ରେ ଗାଡ଼ା ଆସବାର? ମୋର୍ ଚନ୍ଦ୍ରସେନା ମାମୁ ଗୋ। ଏ ମା, ହେ ଗାଡ଼ ଛତ କାଲି ଜିପ୍ ଚାବି କରି ଡାଙ୍ଗ। କାଲିର ନ। ବାଟେ ଭେଟନି ମୋର୍ ମାମୁକେ ଗୋ। ମା ଗୋ। ମୋର୍ ମାମୁ କହେଲେ। କହିଦିଅ ଗୋ ମାଇ, କହିଦିଅ। ଯେ ବାବୁ ଗୋ, ହେ ଆରୁ ଏନ୍ତା କଥା ତେ ନାଇଁ କହନ, ହଏ ଗୋ ବିନୁ ପାନି। ହେ ଆରୁ ଏନ୍ତା କଥା ତେ ନାଇଁ କହନ, ହଏ ଗୋ ବିନୁ ପାନି। ମାମୁ ଗୋ, ହେ ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବିନୁ ପାନି। ହେ ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବିନୁ ପାନି। ଆର୍ ଭାଗ୍ ଭାଗ୍ ପିଲା ରେ ତୁଇ ନାଇଁ ହୁଅ ଗଲା, ଛୋଟ୍ କଥା କହୁ କେନ୍ତା ବଡ଼୍ ଘରର୍ ପିଲା। ଭାଗ୍ ଭାଗ୍ ପିଲା ରେ ତୁଇ ନାଇଁ ହୁଅ ଗଲା, ଛୋଟ୍ କଥା କହୁ କେନ୍ତା ବଡ଼୍ ଘରର୍ ପିଲା। ମଦନ ମୋହନ ଆଗୋ ଶ୍ୟାମ ଘନ, ମଦନ ମୋହନ ଆଗୋ ଶ୍ୟାମ ଘନ, ମୁଇଁ ତ ବଡ଼୍ ଘରର୍ ନନି। ଏ ତ ରସେ ସଦା ମୁଇଁ ରସିକ ବିନ, ହଏ ଗୋ ରାଧା ମାଇ। ଏ ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବିନୁ ପାନି। ଏ ତ ରସେ ସଦା ମୁଇଁ ରସିକ ବିନ, ହଏ ଗୋ ରାଧା ମାଇ। ବାବୁ ଗୋ, ଆର୍ ସାପର୍ ତୁଲି କେନ୍ତା ହାତ୍ ପଶୁଛୁ ରେ, ମରି ଯିବୁ ନେଇ ଜାନି। ଆର୍ କାକେ ବରି କରି କଲା କଷିକେ ଗୋ, ଖାଉଛୁ କଲା କନି। ହେ ସାପର୍ ତୁଲି କେନ୍ତା ହାତ୍ ପଶୁଛୁ ରେ, ମରି ଯିବୁ ନେଇ ଜାନି। କାକେର୍ ବରି କରି କଲା କଷିକେ ଗୋ, ଖାଉଛୁ କଲା କନି। ଆର୍ ଭାଗ୍ ଭାଗ୍ ପିଲା ରେ ତୁଇ ନାଇଁ ହୁଅ ଗଲା, ଛୋଟ୍ କଥା କହୁ କେନ୍ତା ବଡ଼୍ ଘରର୍ ପିଲା। ଭାଗ୍ ଭାଗ୍ ପିଲା ରେ ତୁଇ ନାଇଁ ହୁଅ ଗଲା, ଛୋଟ୍ କଥା କହୁ କେନ୍ତା ବଡ଼୍ ଘରର୍ ପିଲା। ମଦନ ମୋହନ ଆଗୋ ଶ୍ୟାମ ଘନ, ମଦନ ମୋହନ ଆଗୋ ଶ୍ୟାମ ଘନ, ମୁଇଁ ତ ବଡ଼୍ ଘରର୍ ନନି। ଏ ତୁମର ସେ ସତେ ମୁଇଁ ରସିକ ବିନ, ହଏ ଗୋ ରାଧା ମାଇ। ହେ ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବିନୁ ପାନି। ତୁମର ସେ ସତେ ମୁଇଁ ରସିକ ବିନ, ହଏ ଗୋ ରାଧା ମାଇ। ଯେ ବାବୁ ଗୋ, ଯଦି ତମର କଥା କହିଦେମୁ ତାହେଲେ ବିଶ୍ୱାସ କରବ ତ? ହଏ ଗୋ, ଆମେ ବିଶ୍ୱାସ କରମୁ, କହିଦେ। ସତେ ବିଶ୍ୱାସ କରବ? ସତେ ଗୋ ମାଇ। ତାହେଲେ ମନ ଧ୍ୟାନ ଦେଇକରି ଶୁଣ ତ ଗୋ ପିଲା। କହ, କହ ଗୋ ମାଇ। ମା। ଆଗୋ ଦିନେ କୃଷ୍ଣଙ୍କୁ ହେଲା ନବ ଜର, ଶ୍ୟାମ ନାଗର ଗୋ ମୁରଲୀଧର। ବାବୁ ଗୋ, ତାହେଲେ ମନ ଧ୍ୟାନ ଦେଇକରି ଶୁଣୁଥ। ଆଗୋ ଦିନେ କୃଷ୍ଣଙ୍କୁ ହେଲା ନବ ଜର, ଶ୍ୟାମ ନାଗର ଗୋ ମୁରଲୀଧର। ମା ଔଷଧି କଲେ ଗୋ ଛାଡ଼େ ନାହିଁ। ଯେଣୁ ନବ ଜର ଅଟେ ହି ଗୋ ବାବୁ ଅଟେ ହି। ଯେ ନନୀ ଲୋ, ଦିନେ କାଁ ହେଇଥିଲା ଜାଣିଛ ଲୋ ବନି? ହେ ନନୀ। ଦିନେ କାଁ ହେଇଥିଲା ଜାଣିଛ? ସେ କୃଷ୍ଣ ଭଗବାନଙ୍କୁ ଦିନେ ନବ ଜର ହେଇଥିଲା। ହାଁ? ନବ ଜର ବୋଲେ ହଉଛେ ଲୋ ବନି ଚିନ୍ତା ଜର। ନନୀ ଲୋ, ନବ ଜର ହଉଛେ ବୋଲେ ଚିନ୍ତା ଜର ବନି। ତେଣୁ ଦିନେ ନବ ଜର ହେଇଥିଲା। ହାଁ? ତେଣୁ କାଁ ହେଲା ଜାଣିଛ? ଆଗୋ ବଇଦ ଆସି ଦେଖିଲା ନାରୀ। ନାଡ଼ି ଦେଖି ଲେଖି ଦେଲା ଖଡ଼ି ଗୋ ବାବୁ, ଦେଲା ଖଡ଼ି। ତୋ ଭ୍ରମର ଆଉ ନ ବଞ୍ଚିବ। ଉପାୟ କଲେ ଲୋ ଏ ରହିବ ଗୋ ବାବୁ, ଏ ରହିବ। ଯେ ମାମୁ ଗୋ, ଦିନେ କୃଷ୍ଣ ଭଗବାନଙ୍କୁ ନବ ଜର ହେଇଥିଲା। ଯେତେବେଲେ ଜର ବିଲକୁଲ ନାଇଁ ଛାଡ଼ଲା, ବଇଦ ଆସିଲା, ତାର ନାଡ଼ିଟା ଦେଖିଲେ। ଆର୍ କାଁ ବୋଇଲେ ଜାଣିଛ? ନାଡ଼ି ଛିଲେ ଆରୁ ଯେ ବହି ବୁଢ଼ା ଲେଖି ଦେଇଛେ, ତୋର ପିଲା ନାଇଁ ବଚନ ବୋଇଲେ। ହାଁ? କାଁ ବୋଇଲେ, କାଁ ବୋଇଲେ? ତୋର ପିଲା ନାଇଁ ବଚନ ବୋଇଲେ। ହଁ, ଆର୍ ନାଇଁ ବଚନ ତୋର ପିଲା ବୋଇଲେ। ଯଶୋଦା କାଁ ବୋଇଲେ ଜାଣିଛ? ଦରକାର ପଡ଼ିଲେ ମୋର୍ ଜୀବନ ପଛେ ଦେଇଦେମି। ହାଁ? ଆର୍ ମୋର୍ ପିଲା ବଚବା ନିହାତି ଜରୁରୀ ବୋଲି କହିଲେ। ହେଲେ ବୈଦ ବୁଢ଼ା କାଁ ବୋଇଲେ ଜାଣିଛ? ଆର୍ ଗୁଟେ ଉପାୟ କରବ ବୋଇଲେ ତୋର ପିଲା ନିହାତି ଭାବେ ବଚବା ବୋଇଲେ। କାଁ ହେଇଛି ଜାଣିଛ? ନା ରେ ମା, ଇ ତମର ନୁନି କେବନୁ ଇଟା? ମା, ଆଜି ଗଣେଶ ଭଗବାନ ମୋର୍ ଡାକ ଶୁନଲେ ଗୋ। ଶୁନଲେ, ଶୁନଲେ ଯେ ପୁତା କାଁ କରବୁ? ହେଲେ ଇ ଛୁଆ ତାର ମା କେ ପାଇଛେ, ତା କୁଟା ତତେ ନ। ମା, କାହାକେ ଯେ ବୋଲଛୁ? ଇ ତ ସୂର୍ପନାଖୀ କେ ପାଇଛେ। ଗାଳା ଶୁଆ ସୂର୍ପନାଖୀ ବୋଲସି। ଯେ ମାମୁ ଗୋ, ବୈଦ ବୁଢ଼ା କାଁ ବୋଇଲେ କହିଲେ ଜାଣିଛ? ଗୁଟେ ମାଠିଆରେ 100ଟା କଣା ଥିବା, ଆର୍ ସେ 100ଟା କଣା ଥିଲା ମାଠିଆରେ ଯେନ୍ ମାଝି ମାଇକିନା ବି ପାଣି ଆନବା, ଆର୍ ସେ ପାଣି ଯଦି କୃଷ୍ଣ ମହାପ୍ରଭୁ ଗୁଧାବା, ତାହେଲେ କୃଷ୍ଣ ମହାପ୍ରଭୁ ଜର ଛାଡ଼ି ଯାବା ବୋଇଲେ। ମାମୁ ଗୋ, ଆଗୋ 100 ଛିଦ୍ର କୁଣ୍ଡ ରହିଥିବ। ସେ କୁମ୍ଭେ ଯେହୁଁ ନୀର ଆଣିବ। ସେହି ନୀର କୃଷ୍ଣ ଗାଧୋଇଲେ। ଜର ଛାଡ଼ିବ ବୈଦ କହିଲେ। ମାମୁ ଗୋ, ଯେତେବେଲେ ସେତେବେଲେ ବୈଦ ବୁଢ଼ା ବଏଲେ ଯେ ଗୁଟେ ମାଠିଆରେ 100ଟା କଣା ଥିବା, ଆର୍ ସେ 100ଟା କଣା ଥିଲା ମାଠିଆରେ ଯେନ୍ ମାଇକିନା ବି ଯମୁନା ନଦୀରୁ ପାନି ଆନବା, ସେ ପାନି ଯଦି କୃଷ୍ଣ ମହାପ୍ରଭୁକେ ଗୁଦା ହେବା, ତାହେଲେ ଜର ଛାଡ଼ି ଯିବା ବୋଲି କହେଲେ। ହେଲେ ଯଶୋଦା କାଁ ବୋଇଲେ ଜାଣିଛ? ହଏ ଗୋ ବୈଦ ବୁଢ଼ା, ତମେ ବି ଭକୁଆ ହେଲନ କାଁ? ମଠିଆରେ ତ ଗୁଟେ କଣା ଥିଲା ପାନି ନି ଆସେନ, ଆରେ ଶହେ ଶହେଟା କଣା ଥିଲା ମଠିଆରେ କେନେ ପାନି ଆନବା ବୋଲି କହେଲେ। ହେଲେ ବୈଦ ବୁଢ଼ା କାଁ ବୋଇଲେ ଜାଣିଛ? ଯେ ନାରୀ ପ୍ରକୃତରେ ସତୀ ହେଇଥିବା, ତାହେଲେ ସେ 100ଟା କଣା ଥିଲା ମାଠିଆରେ ବି ପାନି ଆନି ପାରଲେ। ମା, ମୁଇଁ ତ କେନ୍ତା ସତୀ ଜାନିଛୁ? କେନ୍ତା ସତୀ? 7 ଦିନ 7 ରାତ ଅନ୍ଧାର କରିଦେଇଥିନି। ହଁ। ବା, କେନ୍ତା ସେଟା ରେ? ମା ଗୋ, ଉଦଲିଆ ପଲାମି ବୋଲି। ଭାଇ, ଉଦଲିଆ ପଲାମି ସତୀ କେଁ ରେ? ମା, କେନ୍ତାଟା ସତୀ? ହାଁ? କେନ୍ତାଟା? ଯେନ୍ଟା ସତୀ, କେନ୍ ପିଲାକେ ନି ଦେଖୁଥିବାର। କିଏ କସି, କଲି ଯୁଗେ ସବୁ ଚଲୁଛେ। ଚି ମାମୁ ଗୋ, ହେଲେ ବୈଦ ବୁଢ଼ା କାଁ ବୋଇଲେ ଜାଣିଛ? ଯେନ୍ ମାଇକିନା ପ୍ରକୃତରେ ସତୀ ଥିବା, ତାହେଲେ 100ଟା କଣା ଥିଲା ମାଠିଆରେ ବି ଯମୁନାରୁ ପାନି ଆନବି ବୋଲି କହେଲେ। ଯେ ମାମୁ ଗୋ, ହେଲେ ଯଶୋଦା କାଁ ବୋଇଲେ ଜାଣିଛ? ହଁ, ଇ ଗୋପପୁର ଯେତେ ବି ନାରୀ ଅଛନ୍, ସମସ୍ତେ ସତୀ, ଏକଲା ରାଧାକେ ଛାଡ଼ିଦେଲେ ବୋଲି କହେଲେ। ହଁ, ତେଣୁ କାଁ ହେଲା ଜାଣିଛ? ସେ ଗୋପୀମାନେ କାଁ କଲେ ଜାଣିଛ? ମା, ଆଗୋ ଗୋପୀଏ ଖାକେ ଧରି କଳସ, ମୁଖ ହେଉଥାଏ ହସ ହସ ଗୋ ବାବୁ ହସ ହସ। ଯମୁନା କୂଲେ ପରବେଶ ହେଲେ। ଅସତୀ ପଣରୁ ନୀର ନ ଆଣିଲେ। ମାମୁ ଗୋ, ସେ ଗୋପପୁର ଯେତେ ବି ନାରୀ ଥିଲେ, ସମସ୍ତେ ଯେତେବେଲେ ଯମୁନାକେ ପାନି ଆନବାର୍ ଲାଗି ଗଲେ, ସମସ୍ତ ନାରୀ ଅସତୀ ହେଇଥିବାର କେହି ବି ଯମୁନାରୁ ପାନି ନାଇଁ ଆନି ପାରଲେ। ଲାଷ୍ଟ ଯଶୋଦା ବାଧ୍ୟ ହେଇକରି, "ହଇରେ ରାଧା, ତମେ ହେଲେ ଯାଇ ଦେଖ" ବୋଲି କହିଲେ ଗୋ ମାମୁ। ତାପରେ କାଁ କଲେ ଜାଣିଛ? ଆଗୋ କାଖରେ ଧରିଲି ସେ କଳସ, ମୁଖ ହେଉଥାଏ ହସ ହସ ଗୋ ବାବୁ ହସ ହସ। ଯମୁନା କୂଲେ ପରବେଶ ହେଲି। ଧର୍ମ ସାକ୍ଷୀ ଦେଇ କୁମ୍ଭେ ନୀର ମୁଇଁ ପୁରାଇଲି। ମାମୁ ଗୋ, ସେ ଜାଗାରେ କାଁ କରୁଛନ୍ ଜାଣିଛ? ଧର୍ମ ଦେବତାକେ ସାକ୍ଷୀ ଦେଇକରି ମୁଇଁ ସେ କୁମ୍ଭରେ ପାନି ଭରିଥିଲି ଗୋ ମାମୁ। ତେଣୁ କାଁ ହେଇଥିଲା ଜାଣିଛ? ଆଗୋ ନୀର ଧରି ଆସେ ଧୀର ଧୀର। ଏକ ରନ୍ଧ୍ରେ ଝରେ ଝର ଝର ଗୋ ବାବୁ ଝର ଝର। ମାମୁ ଗୋ, ଯେତେବେଲେ ମୁଇଁ ଯମୁନା କୂଳରୁ ପାନି ଧରିକି ଆଉଥିଲି ଗୋ ପିଲା, ତେଣୁ କାଁ ହେଇଥିଲା ଜାଣିଛ? ସେ 100ଟା କଣା ଥିଲା, ସେ ଭିତରୁ 99ଟା କଣାରେ ପାନି ନି ଗଲା, ଆର୍ ଗୁଟେ କଣାରେ ପାନି ଗଳୁଥିଲା ଗୋ। ଗୁଟେ କଣାରେ କାଁ ହେଲା ଯେ ଗଲା? ନନୀ ଲୋ, କାଁ ହେଇଥିଲା ଜାଣିଛ? ବାଲ୍ୟକାଳରେ ଯେତେବେଲେ ଗାଈ ସାଙ୍ଗରେ ବାଛୁରୀ ଦୌଡ଼ି ଯାଉଥିଲା, ମୋର୍ ମା ମତେ ବଏଲେ, "ହଇଲୋ ରାଧା, ହେ ବାଛୁରୀକେ ଧରି ଆନର ଗୁହାଲେ ଭରି ଦେ" ବଏଲେ। ହେରେ ଛୋଟ ବାଛୁରୀ ଗୁଟେକେ ଦୌଡ଼େଇ କରି ଗୁହାଲେ ଢଲି ହେବା କାଁ ଲୋ? ତେଣୁ କରି ତାହାକେ ମୁଇଁ କାଖେ କରି ଧରିକରି ଆଉଥିଲି। ଆସଲା ବେଲେ କାଣା ଜାଣିଛ? ସେ ଆସଲା ବେଲେ ଅଧା ବାଟେ ସେ ବାଛୁରୀଟା ପରିସ୍ରା କରିଦେଲା। ତେଣୁ କାଁ ହେଇଥିଲା ଜାଣିଛ? ଆଗୋ ସେ ପରିସ୍ରା ମୋ ଭବେ ପଡ଼ିଲା, ତେଣୁ କିଛି କଲଙ୍କ ରହିଥିଲା ଗୋ ବାବୁ, ରହିଥିଲା। ଆଗୋ ତେଣୁ ଏକ ରନ୍ଧ୍ରେ ଝର ଝର ଝରିଥିଲା ନୀର ଶ୍ୟାମ ସୁନ୍ଦର। ନୀର ଆଣି ତତେ ଗଧାଇଲି। ଜର ଛାଡ଼ିଗଲା ତୋର ବନମାଳୀ ଗୋ ବାବୁ, ବନମାଳୀ। ଅସତୀ ନୁହେଁ, ମୁଇଁ ଅଟେ ସତୀ। ବୁଝାଇ କହିଲି ଶ୍ରୀପତି, ମୋର ଗେହ୍ଲା ଶ୍ରୀପତି। ଚିହ୍ନନି ଲୋ, ହେଲା କି ନି ପଚରେ ଦେଖ ତ ଲୋ। ହେବା ତ।